ହାଏ ଫ୍ରେଣ୍ଡ, ଜୟ ମା ନାରାୟଣୀ। ଆର୍ ଆଶା ଲାଗୁଛେ କି ଆପଣମାନେ ସବ୍ ଭଲ୍ ଥିବେ, ଆର୍ ଆମେ ବି ସବ୍ ଭଲ୍ ଅଛୁଁ। ଆର୍ ଆଜି ଆମର୍ ନାରାୟଣୀ ଦୁଲଦୁଲିର କିଛି ଲିସାନ୍ ସର୍ଟ ହେଇଗଲା, ଯେ ଇଟା ଲିସାନ୍ ନେଇ ଯାଉଛୁଁ ତରଭାକେ। ଆର୍ ଇଟା ସୋନପୁର ବ୍ରିଜ୍ ତକ୍ ଆଇନୁ ନ, ଦେଖ, ସୋନପୁର ବ୍ରିଜ୍ ତକ୍। ଇଆଡ଼େ ଆଇଛେ ଭାଇ କିଶୋର ଭାଇ, ଆର୍ ସିଆଡ଼େ ଦାସେ ଗୁଟେ ଅଛନ୍। ଆର୍ ଇଆଡ଼େ ମକ୍ସୁର ଭାଇ ଆର୍ ଉତ୍ତମ ଭାଇ ବି ଆଇଲେନ, ଦେଖ। ଏନେ ପଛେ ଥିଲେ, ଏବେ ଉତ୍ତମ ଭାଇ, ଇଆଡ଼େ ମକ୍ସୁର ଭାଇ ଅଛନ୍। ଭାଇ, କେନ୍ ନେଇ ଯିମା ଇଟା? ତରଭା ଲିସାନ୍ ନେଇ ଯାଉଛୁ, ଛଅଟା ଆନବାର ଅଛେ। ଛଅଟା ଆନବାର ଅଛେ। ଫାଟି ଫୁଟା ଗଲାନ। ଫାଟି ଫୁଟା ଯାଇଛେ ଲିସାନ୍ ମାନେ ବୋଲେ ଇଟା ଟିକେ ନେଇଯିମୁ, ଲିସାନ୍ ନେଇଯିମୁ। ଆର୍ ଚାଲ ଆଗକେ ଫେର୍। ସେନକେ ଗଲେ ଦେଖମା। ସେନକେ ଗଲେ ଫେର୍ ଦେଖମା କାଣା କାଣା କରମୁ ଯେ, ବେଶ ଭିଡ଼ିଓରେ ଲାଗି ରହିଥ। ସୋ, ସୋନପୁର ପହଞ୍ଚିକରି ଇଟା ଆମେ ନାସ୍ତା କରବାର୍ ଲାଗି ପଲେଇ ଆଇଛୁ, ଦେଖ। ଆଉ ଭାଇମାନେ ହାଡ଼େ ଫେର୍ ଖାଉଛନ୍। ଏଟା କିଶୋର ଭାଇ ଅଛି ନାସ୍ତା କରବାର୍ ଲାଗି। ଆଉ ଏଇଟା ନାସ୍ତା କରି କୁରା କରି ଫେର୍ ଝେନକେ ଯିମୁ, ବେଶ ଭିଡ଼ିଓରେ ଲାଗି ରହିଥ। ଆଉ ଦେଖ, ସବୁ ଦେଖାମି। ସୋ, ନାସ୍ତା ନୁସ୍ତି ଖାଇକରି ଏଇଟା ପଲେଇ ଆଇନୁ ନ। ଆଉ ଏଇନେ ଅଟକିଯୁ ଟିକେ। ଆର୍ ଜାନି ପାରୁଥିବ ତ, ଲଙ୍ଗ ରାସ୍ତା ଗଲେ ଏନ୍ତା ଛିନା ଜାଗାରେ କାଏଁ ଲାଗି ଅଟକିସନ୍ ଯେ। प्यारी समझ गई। ଆର୍ ହେଥିର୍ ଲାଗି ଗଲା ଅଟକିଯୁ। ଆର୍ ମକ୍ସୁର ଭାଇମାନେ ନୁହେଁ ଆସନ୍ ବି, ପଛେ ଆଉଛନ୍। ଆର୍ ତାହାକୁ ଟାକିଯୁ ବି। ଆର୍ ଆସ୍ଲେ ଫେର୍ ସାଙ୍ଗେ ଯିମୁ। ବେଶ ଭିଡ଼ିଓରେ ଲାଗି ରହିଥ, ଆପଣମାନଙ୍କୁ ସବୁ ଦେଖାମି। ମକ୍ସୁର ଭାଇମାନେ ବି ପଲେଇ ଆଇଲେନ, ଦେଖି ପାରୁଥିବ, ସାହାଦେ ଆଉଛନ୍। ଆସୁଛନ୍ ଇଟା, ପହଞ୍ଚିଲେ। ଆଉ ଇଟା ଟାକି ଦିନୁ ଏଛେନ୍। ଆମେ ଟିକେ ଆଗ ପଲେଇ ଆଇନୁ ତ, ବେଲେ ହେଥିର୍ ଲାଗି ଟାକି ଦିନୁ। ତ ଆଗକୁ ଚାଲ, ଦେଖମା ଫେର୍ କେତେବେଲେ ଆନମୁ କାଣା ଯେ, ବେଶ ଭିଡ଼ିଓରେ ଲାଗି ରହିଥ। ସୋ, ଇଟା ଆମେ ପହଞ୍ଚିଗଲୁ ତରଭାକେ। ପହଞ୍ଚିକରି ଇଟା ଟିକେ ଟାଇମ୍ ଜହ ହେଇଗଲା ଯେ ନାସ୍ତା କରିଥିନୁ ଆମେ। ମୁଇଁ ତ ଏକଲା ଖାଲି ନାସ୍ତା କରିଥିଲି ଆର୍ ଭାଇ ଯୁଡ଼େ। ଆଉ ଇଟା ଭାତ ଖାଇବାର୍ ଲାଗି ପଲେଇ ଆଇଲୁନ, ମିଲ୍ ଖାଇବାର୍ ଲାଗି। ଚାଲ ଦେଖ ତମକୁ। ଦେଖ, ଇନକେ ନାସ୍ତା ଖାଇବାର୍ ଲାଗି ଏଥିନୁ, ବାକି ଭାତ ଖାଇବାର୍ ଲାଗି ପ୍ଲାନିଂ କଲେ। ଏନେ ବଇଛନ୍ ଭାଇମାନେ। ନାଇଁ, ଏନ୍ତା ବହୁତ ଲାଗୁନି। ଫାଇନାଲି ଆମର ଭାତ ପଲେଇ ଆଇଲାନ, ଦେଖ। ମକ୍ସୁର ଭାଇ, କାଣା କାଣା ହେଇଛେ? ଅଣ୍ଡା, ଖଟା, ଚିପ୍ସ, ଦାଇଲ, ଭାତ। କେନ୍ତା ଲାଗୁଛେ? ମୁଇଁ ଏଥିର୍ ଲାଗି ତ ନାଇଁ ଖାଇ ପାରବାର୍। ଦେଖ, ଖାଇଲା ବେଲେ ପ୍ରିପେୟାର କଲି। ଆରେ ଚାଲ, ବେଶ ଭିଡ଼ିଓ ଲାଗି ରହି ତ, ଆଗକେ ଫେର୍ ଦେଖମା। ଖାଇସି ଯୁଡ଼େ। ସୋ, ଫାଇନାଲି ଆମେ ସେ ଜାଗାକେ ପହଞ୍ଚି ଗଲୁନ। ଆର୍ ଚାଲ ଦେଖୁଁ ଯେ, ଇଆଡ଼େ ବନଉଛେ। ଚାଲ ଦେଖୁଁ ଯେ ତମକୁ, ଚାଲ। ଏ ଦେଖ, ଦେଖ। ଛୁରୀ ଟାଇପ୍‌ର ଅଛେ। ଶାଗଟା ଟିକେ ଏନ୍ତା। ପୁରା ଏନ୍ତା, ତାମାନେ ମୁହଁ ଏନ୍ତା ଏମିତି ରହିବ। ହେଟା ଏନ୍ତା। ଏଟା ନେଲେ ନା, ଆମର ଛତିଶଗଡ଼ ସାଇଡ୍ ସେଟା ବଏସନ୍। ବନା ବନି ଚାଲିଛେ ଏଇଟା। ଭିତରେ ଭିତରେ ଘୁମରିବା। ଆଉ ଦୁରିଆକେ ଆବାଜ ନାଇଁ। ହେଟା ଦେବେ, ମୁଇଁ ଭିଡ଼ିଓ କଲିଂ କରିକି ଦେଖବ, ହେଟା ଦେବେ ଏଛେନ୍। ତେଲ ଦେଇଛନ୍। ରିଫାଇନ୍ ତେଲ ଆଉ ରିଫାଇନ୍ ତେଲ। କାଣା ଯେ ଧୂପ। ନିଶାଣ ଭିତରେ ଯେନ୍ଟା ରହେବା। ଲଠାଟା ତାର୍ ମାନେ। ତତଉଛନ୍ ଏଇଟା ନାଇଁ? ଏଇଟା ତତାବେ, ଆଉ ତାର୍ ପଛେ ଚାଲିବ ଏଟା। କୁହଲା ବାହାରଲା। ନୂଆ ବାହାରି। କୁହୁଲି ଗଲାନ ରେ। ଡେଞ୍ଜର ହେଇଯିବ ପୁରା। ନା, ଆଗକେ ଯା ନା। ଏନୁ କର। କେନ୍ତା ହେଇଗଲାନ ଦେଖ। ନିଆଁ ଜଳି ଲେଖା ଲାଗୁଛେ ନାଇଁ? କାଣା ଦେଖୁଛେ ଦେଖ। ଏନ୍ତା ବଢ଼ିଆ ବାଜବା ଯେ ନାଇଁ କହ, ପାଗଳ ହେଇଗଲି ମଲ୍ଲୀ ଦେଖି। ଦେଖ, ଏଇଟା ଗୁଟେ ରେଡି ହେଲା। ଆଉ ଗୁଟେ ବନଉଛନ୍ ସିଆଡ଼େ। ଇଆଡ଼େ ଅଛେ ଲିସନ ମାନେ। ଫାଇନାଲି ଆମର ଲିସନ ରେଡି ହେଇଗଲାନ। ତାପରେ ଦେଖ। ଆମେ ଯୋଡ଼େ ବାଇକ୍‌ରେ ଆଇଛୁ। ପଛାଡ଼େ ବାଇକ୍‌ର ପଛାଡ଼େ ଯିଏ ଯିଏ ବଇଛୁ, ସେ ଦି ଜଣ। ସେ ଏଛେନ୍ ବସ୍ତାରେ ଭରମୁ ଆର୍ ନେମୁ। ତ ଆମେ ବାନ୍ଧି ବୁନ୍ଧା କରି ଦେଖ ରେଡି ହେଇଗଲୁନ ଯିବାର୍ ଲାଗି। ଏଦେ ଇ ବସ୍ତାରେ ତିନିଟା, ଆର୍ ହେତି ତିନିଟା, କିଶୋର ଭାଇ ସମୟ। ଆର୍ ଯେ ବି ବନାବ ପୁରା ବହୁତ ବଢ଼ିଆ ଲିସନ ବନା ଯାଉଛେ। ଆର୍ ତୋର୍ ଭାଇ ଇନକେ ପଲେଇ ଆଇବୁ, ଏଇଟା କାଣା ଗର୍ଜା, ତୋର୍ ଭାଇ ଗର୍ଜା ନିକେ ପଲେଇ ଆଇବ। ଆଉ ପୁରା ବହୁତ ବଢ଼ିଆ ବନଉଛନ୍। ଆର୍ ନମ୍ବର ମାଗବ ବୋଲେ ବି କମେଣ୍ଟରେ ମାରି ମାଗବ ନମ୍ବର, ମୁଇଁ ଦେଇଦେମି। ଆଉ ବେସ୍ ଭିଡ଼ିଓ ଲାଗି ତ ଫେର୍ ଆଗକେ ଯାଉଁ, ଫେର୍ ଦେଖମା। ଘରକେ ପହଞ୍ଚିଲେ ଫେର୍ ଦେଖାମି ତ ଆପଣମାନଙ୍କୁ। ସୋ ଫାଇନାଲି ଇଟା ଘରକେ ପଲେଇ ଆଇଲିନ, ଆର୍ ତେଲିପାଡ଼ି ଲିସନ୍ ଥୁଇ କରି ଇଟା ଘରକେ ମୁଇଁ ପଲେଇ ଆଇଲିନ। ଭାଇ, ଯେନ୍ ଶୀତ ହଉଛେ ନାଇଁ କହ, ଆସିକରି ଜ୍ୟାକେଟ୍ ଫ୍ୟାକେଟ୍ ବି ପିନ୍ଧି ସାରିଲିନ। ଏଛେନ୍ ଜଷ୍ଟ ପହଞ୍ଚିଲି ଇଟା ଘରକେ, ଭାଇ ଆନି ଛାଡ଼ିଥିଲା ଭାଇଟେ। ଆର୍ ଫେର୍ ଭେଟ୍ ହେମା ନେକ୍ସଟ ଭିଡ଼ିଓରେ। ଆର୍ ବାଏ ବାଏ।